ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା, ଆଜି ରୋଷେଇ କଣ ଚ୍ୟାନେଲରେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେଁ ସିମେଇ କଷ୍ଟର୍ଡ। ବହୁତ ଟେଷ୍ଟି ଲାଗ୍ସି। ଆପଣ ସାଦା କଷ୍ଟର୍ଡ ଖାଇଥିବେ ୟା ତ ଫ୍ରୁଟ୍ କଷ୍ଟର୍ଡ ଖାଇଥିବେ। ମୁଇଁ ଆଜି ଆପଣକେ ବତାବି ସିମେଇ କଷ୍ଟର୍ଡ। ତ ମୁଇଁ ଗ୍ୟାସରେ ବସେଇ ଦେଇଛେଁ ଗୋଟେ ପ୍ୟାନ୍ଟେ। ପ୍ୟାନ୍ରେ 1 ଚାମଚ ମୁଇଁ ଘି ଆଡ଼୍ କରିଦେବି। ଆଉ ଇନେ ନେଇଛେଁ 1 କପ୍ ଆମେ ସିମେଇ। ସିମେଇକେ ମୁଇଁ ଇନେ ଭଲ୍ ଭାବେ ଭାଜିଦେବି ଟିକେ ହାଲକା ବ୍ରାଉନ୍ ହେବାର୍ ଯାଏ। ବେଶୀ ବ୍ରାଉନ୍ ନି କରବେ, ନହେଲେ ଆପଣଙ୍କର କଷ୍ଟର୍ଡ ଯେନ୍ ବନାବେ ସିମେଇ କଷ୍ଟର୍ଡ, ଦେଖବାର୍ ଲାଗି ବି ଭଲ୍ ନି ଲାଗେ କି ଖାଇବାର୍ ଲାଗି ବି ଭଲ୍ ନି ଲାଗେ। ତ ଟିକେ ହାଲକା ବ୍ରାଉନ୍ ହେବା, ଆପଣ ଗ୍ୟାସ୍ ବନ୍ଦ କରିକରି ଗୋଟେ ପ୍ଲେଟ୍ରେ ସିମେଇକେ ବାହାର କରିଦେବେ। ପ୍ୟାନ୍ରେ ନି ରଖବେ, କାଏଁଯେ କି ପ୍ୟାନ୍ ଆମର୍ ଗରମ ଥିସି, ତ ପ୍ୟାନ୍ରେ କେବେ ବି ନି ରଖବେ ସାଇଡ୍ କରିକରି। ଆଉ ଇନେ ଦେଖି ପାରୁଥିବେ, ସିମେଇ ଆମର୍ ଭାଜି କରି ରେଡି ହେଇଯାଇଛେ। ମୁଇଁ ତାକେ ପ୍ଲେଟ୍ରେ ବାହାର କରିକରି ସାଇଡ୍ କରିଦେଇଛେଁ। ଏବେ ଆଉ ଗୋଟେ କଢ଼େଇ ନେଇଛେଁ। କଢ଼େଇରେ ମୁଇଁ 1 ଲିଟର ଗୁରସ୍ ଆଡ଼୍ କରବି। ତ ପ୍ୟାକେଟ୍ ବାଲା ଗୁରସ୍ ମୁଇଁ ଦୁଇ ପ୍ୟାକେଟ୍ ନେଇଥିଲି। ତ ଅଧା ଲିଟର ଗୁରସ୍ ଥିସି ପ୍ୟାକେଟ୍ରେ, ତ ଦୁଇଟା ପ୍ୟାକେଟ୍ ନେଇଛେଁ, 1 ଲିଟର ଆଡ଼୍ କରୁଛେଁ। ତ ଇନେ 1 ଲିଟର ଆଡ଼୍ କରିଦେଲି ଗୁରସ୍କେ। ତାର୍ ବାଦ ଆପଣ ତୁରନ୍ତ ହି ଚଲାତେଲ୍ ଯିବେ। ତ ଗୁରସ୍କେ ଆମେ ଟିକେ ଫୁଟବାର୍ ଲାଗି ଦେମା। ତ ଇନେ ମୁଇଁ ଛାଡ଼ି ଦଉଛେଁ କିଛି ମିନିଟ୍ ଲାଗି। ଆଉ ଇନେ ଆମର୍ ଗୁରସ୍ ଭଲ୍ ଭାବେ ଫୁଟି ଯାଇଛେ, ଦେଖି ପାରୁଥିବେ। ଏବେ ଆମେ ତାକେ ଟିକେ ଅଧା ହେବାର୍ ଲାଗି ଦେମା। ଗୁରସ୍ଟା ଯେତେବେଲେ ଟିକେ ଅଧା ହେଇଯିବା ନା, ତାର୍ ବାଦ ଆମେ ବାକି ପ୍ରୋସେସ୍ ଶୁରୁ କର୍ମା। ତ ଇନେ ଲଗାତାର ଚଲାତେଲ୍ ଯାଉଥିବେ ଆଉ ସାଇଡ୍ରେ ଯେତେବେଲେ ମଲାଇ ଲାଗ୍ବା ନା, ସେ ମଲାଇଟା କାଢ଼ି କରି ଆପଣ ଗୁରସ୍ରେ ମିଲାତେଲ୍ ଯିବେ, ତାକି ଆମର୍ ଗୁରସ୍ ବି ବହଲିଆ ହେବା। ଆଉ ଇନେ ଦେଖି ପାରୁଥିବେ, ଆମର୍ ଗୁରସ୍ ବି ଅଧା ହେଇଯାଇଛେ। ଏବେ ଆମେ କାଣା କର୍ମା, ଯେନ୍ ସିମେଇ ଭାଜି କରି ରଖିଥିଲା, ସେ ସିମେଇଟା ଇନେ ଆଡ଼୍ କରିଦେମା ଆଉ ତୁରନ୍ତ ହି ଚଲାବେ। ତ ସିମେଇ ଦେଇକରି ମୁଇଁ ଇନେ ଘାଟି ଦଉଛେଁ। ତ ଇନେ ଦେଖି ପାରୁଥିବେ, ଆମର୍ ଗୁରସ୍ ବି ପୁରାପୁରି ବହଲିଆ ଆସିଛେ। ଆଉ ଇନେ ଆମେ ସିମେଇକେ ପୁରା ଟିକେ ସଫ୍ଟ ହେବାର୍ ଯାଏ ପକାମା। ଆଉ ଲଗାତାର ଚଲାତେଲ୍ ଯାଉଥିବେ, ନହେଲେ କଢ଼େଇର ତଲ୍ ଆଡ଼େ ଗୁରସ୍ଟା ଟିକେ ଲାଗିଯିସି। ତ ଯେହେତୁ ଇଟା ଷ୍ଟିଲ୍ ବାଲା କଢ଼େଇ ଏ, ତ ଷ୍ଟିଲ୍ କଢ଼େଇରେ ଟିକେ ଜଲ୍ଦି ଲାଗିଯିସି। ତ ଲଗାତାର ମୁଇଁ ଇନେ ଚଲାତେଲ୍ ଯାଉଛେଁ। ଏବେ ସାଇଡ୍ରେ ଅଧା କପ୍ ମୁଇଁ ଗୁରସ୍ ରଖିଥିଲି, ସେଥିରେ କଷ୍ଟର୍ଡ ପାଉଡର 1 ଚାମଚ ଆମେ ଆଡ଼୍ କର୍ମା ଆଉ ଭଲ୍ ଭାବେ ଗୋଲେଇ ଦେମା। ତ ହାଲକା ଟିକେ ଗୁରସ୍ଟା ଗରମ ଥିଲା, ମାନେ କି ଗୁନଗୁନା ଯେନ୍ଟା କି କହେସନ୍, ଟିକେ ହାଲକା ଉଷୁମ ଥିଲା, ସେଥିରେ ମୁଇଁ କଷ୍ଟର୍ଡ ପାଉଡରଟା ଗୋଲେଇ ଦଉଛେଁ ଆଉ ଇଟା ସାଇଡ୍ରେ ରଖିଦେବି। ଆଉ ଆମେ ସିମେଇକେ ଆମେ ଚଲାତେଲ୍ ଯିମା। ଆଉ ସାଇଡରେ ଯାହା ବି ମଲାଇ ଲାଗିଛେ, ସେ ସବୁକେ ଆପଣ କାଢ଼ି କରି ମିଲାତେଲ୍ ଯିବେ। ଇନେ ସିମେଇ ଟିକେ ସଫ୍ଟ ହେଲା ବାଦ ମୁଇଁ ଇନେ 1 କପ୍ ଚିନି ଆଡ଼୍ କରୁଛେଁ। ଯଦି ଆପଣକେ ଟିକେ ମିଠା ବେଶୀ ପସନ୍ଦ ହେ, ତ ଚିନିର କ୍ୱାଣ୍ଟିଟି ଟିକେ ଆପଣ ବେଶୀ ବି ନେଇ ପାରବେ। ଚିନି ଦେଇକରି ଇନେ ଭଲ୍ ଭାବେ ମୁଇଁ ମିକ୍ସ କରିଦେବି। ଇନେ ଏବେ ଆମେ 2ରୁ 3 ମିନିଟ୍ ଟିକେ ପକାମା। ଆଉ ଇନେ ସିମେଇ ଆମର୍ ଭଲ୍ ଭାବେ ଆମର୍ ସଫ୍ଟ ହେଇଗଲାନ। ଆଉ ଇନେ ମୁଇଁ କାଜୁ ଆଉ ବାଦାମକେ ମୁଇଁ ପିସି ଦେଇଛେଁ। ଆଉ ଦେଖିପାରୁଥିବେ, ବହୁତ ବଢ଼ିଆ କରି ପିସି ହେଇଛେ, କାଏଁଯେ କି ଯେତେବେଲେ ବି କାଜୁ ଆଉ ବାଦାମକେ ଆପଣ ଗ୍ରାଇଣ୍ଡିଙ୍ଗ କରବେ, ତ ଅନ୍ ଅଫ୍, ଅନ୍ ଅଫ୍ କରି କରି ଚଲାବେ, ଦେଖବେ ବହୁତ ବଢ଼ିଆ କରି ପିସି ହେସି। ଆଉ ଯଦି ଲଗାତାର ଚଲାବେ, ତ କାଜୁ ଆଉ ଆମର୍ ବାଦାମରେ ତେଲ ଅଂଶ ଥାଏ, ତ ଭଲ୍ ଭାବେ ପିସି ନି ହୁଏ। ତ ଅଫ୍ ଅନ୍, ଅଫ୍ ଅନ୍ କରି କରି ଆପଣ ଚଲାବେ। ଆଉ ଇନେ ମୁଇଁ କାଜୁ ଆଉ ବାଦାମର ପାଉଡରଟାକେ ଆଡ଼୍ କରି କରି ଭଲ୍ ଭାବେ ମିଲେଇ ଦଉଛେଁ। ଆଉ ଯେତେବେଲେ ବି କାଜୁ ବାଦାମର ପାଉଡରଟାକେ ଦେବେ, ତ ଲଗାତାର ଚଲାତେଲ୍ ଯିବେ। ଏବେ ଆମେ କଷ୍ଟର୍ଡର ଯେନ୍ ଘୋଲ ବନେଇଥିଲା, ସେଟାକେ ଆଡ଼୍ କର୍ମା। କିନ୍ତୁ ଆଡ଼୍ କରବାର ଆଗରୁ ଥରେ ଆପଣ ଗୋଲେଇ ଦେବେ ଭଲ୍ କରି, କାଏଁଯେ କି ଏଥିରେ ଆରାରୁଟ୍ ପାଉଡର ମିଶିଥିସି, ତ ତଲେ ବସିଯିସି। ଆଉ ଯେତେବେଲେ ବି ଆପଣ ଘୋଲଟାକେ ଆଡ଼୍ କରବେ, ତ ସେଟାକେ ବି ଲଗାତାର ଆପଣ ଚଲାତେଲ୍ ଯିବେ, ନହେଲେ ବହଲିଆ ହେଇଯିବା। ଆଉ ଇନେ ମୁଇଁ ଲଗାତାର ଚଲାତେଲ୍ ଯାଉଛେଁ। ଆଉ ଦେଖବେ, ଇନେ ମୁଇଁ ଯେତେବେଲେ କଷ୍ଟର୍ଡ ପାଉଡରଟାକେ ମୁଇଁ ଆଡ଼୍ କରିଛେଁ, ଘୋଲଟାକେ ଆଡ଼୍ କରିଛେଁ, ତ ତାର୍ କଲର୍ ବି ଦେଖି ପାରୁଥିବେ, ଚେଞ୍ଜ ହେଇଯାଇଛେ। କ୍ୟାମେରାରେ ଟିକେ ଭଲ୍ ଭାବେ ଆପଣକେ କଲର୍ ଜନା ନି ପଡୁଥିବା, ଟିକେ ୟେଲୋ କଲର୍ ପଲେଇ ଆଏସି। ତ ଇନେ ଦେଖି ପାରୁଥିବେ, ଆମର୍ ଗୁରସ୍ଟା ବି ଭଲ୍ ଭାବେ ଟିକେ ବହଲିଆ ଆସ୍ଲାନ, କାଏଁଯେ କି କଷ୍ଟର୍ଡ ପାଉଡର ଆପଣ ଦେବେ କି ସେଟା ଟିକେ ବହଲିଆ ହେଇଯିସି। ଏବେ ଆମର୍ ସେଟା ରେଡି ହେଇଯାଇଛେ। ଏବେ ମୁଇଁ ଗ୍ୟାସ୍ ବନ୍ଦ କରି କରି ଗୁଟେ ବାଉଲରେ ବାହାର କରିଦେବି ଆଉ ତାକେ ଥଣ୍ଡା ହେବାର୍ ଲାଗି ଦେବି। ତ ଇନୁ ଦେଖି ପାରୁଥିବେ କେତେ ବହଲିଆ ହେଇଛେ। ଆଉ ବହଲିଆ ଥିବା ନା କଷ୍ଟର୍ଡ ବହୁତ ବଢ଼ିଆ ଲାଗ୍ସି। ଆଉ ଆଉ ତାକେ ଗରମ ଗରମ ନି ଖାଇବେ, ଥଣ୍ଡା କରି କରି ହିଁ ଖାଇବେ। ଆଉ ଇଟାକେ ମୁଇଁ ବାହାରେ ରଖିଛେଁ, ଟିକେ ହାଲକା ଥଣ୍ଡା ହେଇଯିବା ଯେତେବେଲେ, ତାର୍ ବାଦ ମୁଇଁ ଫ୍ରିଜରେ ରଖିଦେବି। ଆଉ ଇନେ ନେଇଛେଁ କିଛି ଫ୍ରୁଟ୍ସ, ସେଓ ନେଇଛେଁ, ଡାଲିମ୍ ନେଇଛେଁ, କଦେଲ ନେଇଛେଁ, ଅଙ୍ଗୁର ନେଇଛେଁ। ସବୁଟାକେ ଛୋଟ ଛୋଟ କରି କରି କାଟିଛେଁ, କାଏଁଯେ କି କଷ୍ଟର୍ଡରେ ଦେମା ତ ଟିକେ ଛୋଟ ସାଇଜ୍ ଥିବା ତ ଦେଖବାରେ ଆଉ ଖାଇବାରେ ଭଲ୍ ଲାଗ୍ବା। ଆଉ ଦେଖିପାରୁଥିବେ, ସବୁ ମୁଇଁ ଧୁଇ କରି ଭଲ୍ ଭାବେ କାଟି ଦେଇଛେଁ। ଏବେ ଆମେ ଇଟା କାଣା କର୍ମା, କଷ୍ଟର୍ଡରେ ଦେଇଦେମା। ଟିକେ ଥଣ୍ଡା ହେଇଯାଇଛେ, ଦେଖିପାରୁଥିବେ, ମୁଇଁ ଫ୍ରିଜରୁ ବାହାର କରିଦେଇଛେଁ। ତ ଇଟା ପୁରାପୁରି ଥଣ୍ଡା ହେଇଯାଇଛେ, ଉପରଟା ଦେଖୁଥିବେ ବସି ଯାଇଛେ। ତ ଇଟା ପୁରା ଥଣ୍ଡା ହେଇଗଲାନ। ଆଉ କେତେ ବହଲିଆ ଆସିଛେ ଦେଖିପାରୁଥିବେ, ଆଉ ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଏବେ ଇନେ ଯେନ୍ କାଟି କରି ରଖିଥିଲା ଫ୍ରୁଟ୍ସ, ସେଟାକେ ଇନେ ଏଡ୍ କରିଦେମା। ତ ଡାଲିମ୍ ଦେଇ ଦଉଛେଁ, କଦଲୀ ଦେଇଦେବି, ଆଉ ଇନେ ସେଉ ଆଉ ଅଙ୍ଗୁରଟାକେ ବି ଦେଇଦେବି। ତ ଫ୍ରୁଟ୍ସ ଦେବେ ହେଲେ ବହୁତ ବଢ଼ିଆ ଲାଗ୍ସି। ଫ୍ରୁଟ୍ସ କଷ୍ଟର୍ଡ ବି ବନସି, ଆପଣ ସେଟା ଖାଲି କଷ୍ଟର୍ଡ ବି ବନେଇ ପାରବେ, ତ ବହୁତ ଟେଷ୍ଟି ଲାଗ୍ସି। ଏବେ ଆମେ ଭଲ୍ ଭାବେ ମିଶେଇ ଦେମା। ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ ଆମର କଷ୍ଟର୍ଡ। ସିମେଇ ବାଲା କଷ୍ଟର୍ଡ ମୁଇଁ ନି ଜାନି ଆପଣ ଖାଇଥିବେ କି ନି ଖାଇଥିବେ, କିନ୍ତୁ ବହୁତ ଟେଷ୍ଟି ଲାଗ୍ସି। ଆପଣ ଜରୁର ବନେଇ କରି ଦେଖିବେ। ଆଉ ଇନେ ଦେଖିପାରୁଥିବେ, ଆମର ପୁରାପୁରି ରେଡି ହେଇଯାଇଛେ ଆମର ଫ୍ରୁଟ୍ କଷ୍ଟର୍ଡ ସିମେଇ ବାଲା। ତ ଇଟା ପୁରାପୁରି ରେଡି ହେଇଯାଇଛେ, ଏବେ ଆମେ ସର୍ଭ କର୍ମା। ଆଉ ଇନେ ମୁଇଁ ଗ୍ଲାସ୍ ନେଇଯାଇଛେଁ, ଗ୍ଲାସ୍ରେ ସର୍ଭ କରିଦେବି। ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗ୍ସି ଆଉ ଖାଇବାରେ ବି ଡବଲ ମଜା ଲାଗ୍ସି। ଯଦି ଆପଣ କଷ୍ଟର୍ଡର ଆଉ ରେସିପି ଦେଖବାର୍ ଲାଗି ଚାହୁଁଛନ୍, ତ ମୁଇଁ ଆଉ ପୋଷ୍ଟ କରିଛେଁ, ମୋର୍ ଚ୍ୟାନେଲ୍ରେ ଯାଇକରି ଆପଣ ଦେଖିପାରବେ। ଆଜିର ଭିଡିଓକେ ମୁଇଁ ବହୁତ ଇଜି ତରିକାରେ ଆପଣକେ ବତେଇଛେଁ। ଯଦି ଭଲ୍ ଲାଗ୍ବା ହେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ। ତାର୍ ଉପରେ ମୁଇଁ କିଛି ଫ୍ରୁଟ୍ସ ଆଉ କାଜୁ ଆଉ ବାଦାମ ଗାର୍ନିଶ କରିଦେବି, ଦେଖବାରେ ବି ବହୁତ ସୁନ୍ଦର ଲାଗ୍ବା। ଆଶା କରୁଛେଁ ଆଜିର ଭିଡିଓ ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍, ସେୟାର କରବେ। ଚ୍ୟାନେଲ୍ରେ ଯଦି ଆପଣ ନୂଆ ତ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ତ ଆଜି ମୁଇଁ ରହିଲି, ଫିର୍ ମିଲମା ଗୁଟେ ନୂଆ ଭିଡିଓ ସାଙ୍ଗେ। Bye bye.